Welcome to my new vlog. କେନ୍ତା ଅଛ ସମସ୍ତେ? I Hope ସମସ୍ତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ମୁଇଁ ତ ହେନ୍ତା ବି ରେଗୁଲାର ଭିଡ଼ିଓ ନାଇଁ ବନେଇ ପାରବାର୍, କାଏଁ ହେଲା ଯେ କି ମୁଇଁ ଏଡ଼ିଟିଂ କରି ନାଇଁ ପାରବାର୍। ଏତେ ଟାଇମ୍ ହିଁ ନାଇଁ ହେବାର୍ ମୋର୍ ପାଖେ କି ମୁଇଁ ଏଡ଼ିଟିଂ କରମି, ତାକେ ଡେଲି ଦିନ ଅପଲୋଡ଼ କରବି, ତ ସେଟା ମତେ ଟାଇମ୍ ନାଇଁ ହେବାର୍, ବହୁତ ଲେଟ୍ ହଉଛେ। କିନ୍ତୁ ଗୁଟେ କଥା ଏ କି ଯେନ୍ ମାନେ ୟୁଟ୍ୟୁବ୍ ଚଲାସ, ସେମାନେ ମତେ କିଛି ଟିପ୍ସ ଦେବ କମେଣ୍ଟରେ କି କେନ୍ତା କାଣା କରାହେବା ଯେ ଯେନ୍ତା କି ଡେଲି ଦିନ ମୁଇଁ ଅପଲୋଡ଼ କରିପାରବି, ମୋର୍ ଲାଗି ଇଜି ହେବା, କି କେନ୍ଥିରେ ବେଶୀ ଭଲ୍ ଏଡ଼ିଟ୍ ହେଇପାରସି। ମୁଇଁ ତ ବିନା ଏଡ଼ିଟ୍ରେ ବି ଛାଡ଼ି ଦଉଛେଁ, ଯେନ୍ତା ବି ହଉ। ତ ଆଜିର ବ୍ଲଗ୍ ହଉଛି କିଛି ନାଇଁ, କିଛି ସ୍ପେସିଆଲ୍ ନାଇଁ ନ। ନର୍ମାଲି ଆଜି ମୁଇଁ କାଣା ବନଉଛେଁ ଲଞ୍ଚରେ ସେଟା ଦେଖାବି। ତ ଆଜି ମୁଇଁ କାଣା ବନଉଛେଁ ରେସିପି କହିବି। ଆଜି ହଉଛେ ଭାତ୍, ଦାଏଲ୍ ଆଉ ଭେଣ୍ଡି ଭଜା, ଆଉ କାଣା କହେସନ୍ କି ପୁଟଲ୍ ଆଲୁ କଷା। ତ ଭାତ୍ ଦାଏଲ୍ ତ ହେଇଯାଇଛେ, ଏବେ ଭେଣ୍ଡି ବସାମି, ଭେଣ୍ଡି ଭଜା କରବି, ଆଉ ପୁଟଲ୍ ଆଲୁ କଷା କେନ୍ତା ବନାସି ଯେ ସେଟା ଦେଖାବି। ଠିକ୍ ଅଛେ, ଚଲୋ ଷ୍ଟାର୍ଟ କର୍ମା। ତ ଏବେ ଇଟା ଷ୍ଟାର୍ଟ କଲି ମୁଇଁ ଭେଣ୍ଡି ଭଜା ବନାବାର୍। ତ ତେଲ୍ ଦେଇ ଦେଇଛେଁ, ଇଟା ସୁରଷୋ ଫୁଟେଇ ଦେଇଛେଁ, ସୁରଷୋ ଫୁଟିଯିବା, ତାପରେ ଭେଣ୍ଡି ଦେଇଦେବି। ଏଟା ଭେଣ୍ଡି ଦେଇଦେବି, ତାପରେ ଭେଣ୍ଡି ଦେଇଦେଲି। ଆଉ ତାପରେ ମୁଇଁ ଏନେକା ଏଛେନ୍ କା ଟିକେ ଫ୍ରାଏ କରିଦେବି, ଫ୍ରାଏ କରିବି ଏଇଟା। ଫ୍ରାଏ କରବି, ତାପରେ ଏନେକା ନୁନ୍ ହଲ୍ଦି ଦେଇଦେଲି ଏଇଟା। ତାପରେ ଏଇଟା ନାଇଁ ଦେଖି, ମୁଇଁ ନୁନ୍ ହଲ୍ଦି ହିଁ ଦେଇଛେଁ, ଆଉ କିଛି ବି ନାଇଁ ଦେଇ। ନୁନ୍ ହଲ୍ଦି ଦେଇକରି ଭଲ୍ କରି ଭାଜି କରି ତାକେ ଗୁଟେ ତାର୍ ଖାପବାଟା ଖାପି ଦେବି ଢକ୍କନ୍। ତ ଏଛେନ୍କା ଢାପି ଦେବି, ତାପରେ ରଖିଦେବି କେତେବେଲ୍ ସିଝବା। ଦେଖ, ଏଇଟା ହେଇଗଲା, ବେଶୀ ନାଇଁ ଦେଖି, କମ୍ କମ୍ ଦେଖାଇଛି, ବହୁତ ଲମ୍ବା ବ୍ଲଗ୍ ବନି ଯାଏସି। ତ ଏଥିଲି ଏଇଟା ଭେଣ୍ଡି ଭଜା ହେଇଗଲା ଭାଜି ଭାଜି କରି। ଏଇଟା ମୁଇଁ ଷ୍ଟାର୍ଟ କଲି, ତାପରେ ପୁଟଲ୍ କଷା କରବାର୍ ଲାଗି ପୁଟଲ୍ ଆଲୁ ରେଡ଼ି କରିଦେଇଛେଁ, ଟମାଟର ପେଷ୍ଟ, ଏଇଟା ଅଦା ଲେସୁନ୍ ପେଷ୍ଟ, କାଜୁ ପେଷ୍ଟ ସବୁ ରେଡ଼ି କରିଦେଇଛେଁ। ତାପରେ କଢ଼େଇରେ ତେଲ୍ ଦେଇଦେବି। ଆଉ କିଏ କେନ୍ତା ବ୍ଲଗ୍ ବନାସ ଯେ ସିଓର ବତାବ। ଏଇଟା ପୁଟଲ୍ ଆଲୁକେ ଟିକେ ଫ୍ରାଏ କରବାର୍କେ ପଡ଼ବା, ତ ଫାଷ୍ଟ ମୁଇଁ ଫ୍ରାଏ କରିଦଉଛେଁ ଏଇଟା। ଟିକେ ଲାଲ୍ ଲାଲ୍ ହେଇଯିବା ତାର୍ପରେ। ଦେଖ, ଏଇଟା ଲାଲ୍ ଲାଲ୍ ହେଇଗଲା। ତାପରେ ଏଛେନ୍ ଫିର୍ ସେ ଅଲଗେଇ କରି ତେଲ୍ ଦେଇଦେମା, ପିଆଜ୍ ଦେଇଦେମା। ପିଆଜ୍ ଟିକେ ରେଡ଼୍ ରେଡ଼୍ ହେଇଯିବା, ତବ୍ ତକ୍ ଟିକେ ଭାଜିଦେମା ରେଡ଼୍ ରେଡ଼୍ ହେବାର୍ ତକ୍। ମୁଇଁ ତ ଏନ୍ତା ହିଁ ବନାସି। ରେଡ଼୍ ହେଇଗଲା। ତାପରେ ଅଦା ଲେସୁନ୍ ପିଆଜ୍ ପେଷ୍ଟ, ଏଇଟା ପୁରା ଅଦା ଲେସୁନ୍ ପିଆଜ୍ର ମୁଇଁ ପେଷ୍ଟ ବନେଇ କରି ରଖିଦେସି, କାଏଁଯେ କି ତରକାରୀ ରାନ୍ଧବାର୍ ବେଲକେ ସୁବିଧା ହେସି ନା, ତ ମୁଇଁ ହେଥିଲାଗି ସବୁବେଲେ ପିସି କରି ରଖିଦେସି ହେ ଟିଫିନ୍ରେ। ଏଇଟା ମୋର୍ ଟିଫିନ୍ ଏ କି ଏଇଟା ମୋର୍ ଅଦା ଲେସୁନ୍ ପେଷ୍ଟ ରଖବାର୍ ଲାଗି। ତାପରେ କାଶ୍ମୀରୀ ଲାଲ୍ ମିର୍ଚ କଲର୍ ଲାଗି ଦେଇଦେମା। କିଏ କେନ୍ତା ବନାସ ଯେ ସିଓର ବତାବ। ଏଇଟା ହଲ୍ଦି ଦେଇ ଦେଇଛେଁ। ତାପରେ ଏଇଟା ଟମାଟରର ପେଷ୍ଟ ଦେଇଦେମା, ଭଲ୍ କରି ଫ୍ରାଏ କରିଦେମା ତାକେ। ତାପରେ ଏଇଟା ମୁଇଁ କାଜୁ ପେଷ୍ଟ ବି ଦେଇ ଦେଇଛେଁ, ଆଉ ମୁଇଁ ଏଇଟା ନାଇଁ କରିପାରିଲି, ବହୁତ ଜଲ୍ଦି ହେଇଗଲା, ତ କାଜୁ ପେଷ୍ଟ ସବୁ ମସଲା ଦେଇ ଦେଇଛେଁ। ତାପରେ ଏଇଟା ଦେଇଦେମା, କାଣା କହେସନ୍, ପୁଟଲ୍ ଆଲୁ କଷା। ଧନିଆ ମସଲା, ଜିରା ମସଲା, ଗରମ ମସଲା ସିଓର ଦେମା, ସେଟା ତ ଦେଇ ଦେଇଛେଁ ମୁଇଁ। ତାପରେ ଏଇଟା ଢାପିଦେମା, ଟିକେ ଭାଜିଦେମା। ତାପରେ ଏଇଟା ଟିକେ ଭାଜି ହେଇଗଲା ପରେ ଏଥିରେ ପାନି ଦେଇଦେମା। ପାନି ଦେଇଦେଲି। ତାପରେ କେତେ ବଢ଼ିଆ ଦିଶୁଛେ ନା, ବହୁତ ଟେଷ୍ଟି ଦିଶୁଛେ। ଆଉ ମାନେ ଯେନ୍ କାଜୁର ପେଷ୍ଟଟା ଦିଆହେସି ନା, ସେଟା ହିଁ ବେଶୀ ଟେଷ୍ଟ କରସି। କାଜୁ ପେଷ୍ଟ, ଗରମ ମସଲା ଦେଲେ ବହୁତ ଭଲ୍ ଲାଗ୍ସି। ତାପରେ ଏଇଟା ଟିକେ ସିଝବାର୍କେ ଛାଡ଼ିଦେମା। ତାପରେ ଗୋଟେ ଢାପି ଦେବ, ଯେନ୍ଟା ହେଲେ ଟିକେ ସିଝିଯିବା, ଭଲ୍ କରି ଫୁଟିଯିବା। ବାସ୍, ହେଇଗଲା ଆମର୍ ପୁଟଲ୍ ଆଲୁ କଷା। ତାପରେ ରେଡ଼ି ଭାତ୍, ଭେଣ୍ଡି ଭଜା, ଦାଲ୍ ଆଉ ପୁଟଲ୍ ଆଲୁ କଷା। ମୋର୍ ବେଟାର ଖାଇବାର୍ ଟାଇମ୍ ହେଇଗଲାନ, ତ ମୁଇଁ ତାର୍ ଲାଗି ନେଇକରି ଯାଉଛେଁ ଏଇଟା। ଏଇଟା ବହୁତ ରାଗି ଯାଇଛେ, କାଁ ହେଲା ଯେ କିଜାନି। ଦେଖ କେନ୍ତା ରାଗି ଯାଇଛେ, ଏବେ ନୁନ୍ ଦେଇକିରି ଖାଉଛେ। ସେ ବହୁତ କହେସି, ବାକି ମୁଇଁ ସ୍ପିଡ଼ରେ ଟିକେ ଦେଇ ଦେଇଛେଁ, ତ ହେଥିର୍ଲାଗି ତାର୍ ଆବାଜଟା ମୁଇଁ ମ୍ୟୁଟ୍ କରିଦେଇଛେଁ। ସେ ବହୁତଟେ ସ୍ପିଡ଼ ଦେଇ ଦେଇଛେଁ, ତ ବହୁତ ଅଜୀବ ଶୁଭୁଥିଲା। ବାଏ କହୁଛେ ସିଏ। ଠିକ୍ ଅଛେ, ଆମର୍ ଚ୍ୟାନେଲ୍କେ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, ଭଲ୍ ଲାଗଲେ ସେୟାର କରିଦେବ, କମେଣ୍ଟ କରିଦେବ। ବାଏ।